ସବକେ ରିନାର ଜୁହାର। ମୁଇଁ ରିନା, ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦକେ ଆପଣମାନକେ ସ୍ୱାଗତ କରୁଛେଁ। ଚାଲୁନ୍ ଆଜକା ବନାମା 56 ଭୋଗରୁ ଗୁଟେ ଭୋଗ, ସେଟା ହଉଛେ ମିଠା ଡାଲି, ଯେନ୍ଟା କି ସ୍ୱୟଂ ମା ଲକ୍ଷ୍ମୀ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର୍ ଲାଗି ତାଙ୍କର୍ ନିଜର୍ ହାତେ ରାନ୍ଧିଥିସନ୍। ମିଠା ଡାଲି ଲାଗି ଆମକେ ଦରକାର ହରଡ଼ ଡାଲି, ଗୁଡ଼ ଟିକେ, ଚୁପଲା ଅଦା, ଘି 2 ଚାମଚ, ହଲ୍‌ଦି, ଜିରା 2 ଚାମଚ, ହିଙ୍ଗୁ ଅଧା ଚାମଚ, ଆରୁ ନୁନ୍ ନେମା। ପହେଲା ଦାଏଲ୍‌କେ ତିନ୍ ଚାର୍ ଥର୍ ପାଏନ୍ ଦେଇକରି ସଫା କରି ଧୁଇଦେମା। ତାର୍ ପରେ ଗୁଟେ ମାଟି ପାତ୍ରରେ ଡାଏଲ୍ ସବୁକେ ଦେଇଦେମା। ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କ 56 ଭୋଗ ମାଟି ପାତ୍ରରେ ଏକା ରନ୍ଧା ହେସିନ। ତାର୍ ପରେ ପାଏନ୍ ଦେମା, ଆମର୍ ଦାଏଲ୍ ଯେତ୍‌କି ଲଗେଇଥିମା, ତାର୍ 4 ଆଙ୍ଗୁଲ୍ ଉପରକେ ପାଏନ୍ ଦେମା। ତାର୍ ଉପରେ ହଲ୍‌ଦି ଦେଇକରି ସ୍ୱାଦ ଅନୁସାରେ ନୁନ୍ ଦେମା। ଇହାଦେ ଗ୍ୟାସ୍‌ର ଫ୍ଲେମ୍‌କେ ପୁରା ସ୍ଲୋରେ ରଖିକରି ଆମର୍ ମାଟି ପାତ୍ରକେ ବସାମା। ମହାପ୍ରଭୁଙ୍କ 56 ଭୋଗ ରାନ୍ଧଲା ବେଲକେ କୌଣସି ଢାପନିର ବ୍ୟବହାର ନି ହୁଏ କି କୌଣସି ଚାମଚ ଡୁଆର ବ୍ୟବହାର ନି ହୁଏ, କିନ୍ତୁ ଗ୍ୟାସ୍‌କେ ମୁଇଁ ଆଖି ଆଗରେ ରଖିକରି ମୁଇଁ ଢାପନି ଟିକେ ଢାପି ଦେଇଛେଁ। ବିନା ଚାମଚ ଡୁଆ ଲଗେଇକରି ଦାଏଲ୍‌କେ 1 ଘଣ୍ଟା ତକ୍ ବସାମା। ପୁରା ସ୍ଲୋ ଫ୍ଲେମ୍‌ରେ ଥିଲେ ଦାଏଲ୍‌ଟା କେହନି ଆଡ଼ୁ କିଛି ନାଇଁ ପୁଡ଼ି। ଇହାଦେ ଦାଏଲ୍ ତ ହେବାର୍‌କେ ଯାଉଛେ, ରଖିଥିଲା ଗୁର୍‌କେ ଦେଇଦେମା। ତାର୍ ପରେ ଚୁପିଥିଲା ଅଦାକେ ଦେମା। ହିଙ୍ଗୁରେ ପାଏନ୍ ଟିକେ ଦେଇକରି ଗୁଲେଇ ଦେମା ଆର୍ ଦେମା। ଦାଏଲ୍ ସିଆଡ଼େ ଫୁଟ୍ଲା ଭିତରେ ଆର୍ ଗୁଟେ ଚୁହ୍ଲାଥି ଦାଏଲ୍‌କେ ପରଝିବାର୍ ଲାଗି ରେଡ଼ି କର୍ମା। ଘିଟା ଗରମ୍ ହେଇଗଲେ ଜିରା ସବୁକେ ପକେଇଦେମା। ଇଟାକେ ପୁରା ଫୁଟ୍ବାର୍ ତକ୍ ନେଇ ରଖୁଁ, ଟିକେ ଲାଲ୍ ଲାଲ୍ ହେଇଗଲେ ଗ୍ୟାସ୍‌କେ ବନ୍ଦ କରିଦେମା। ମିଠା ଡାଲିର ପରଝନା ହେଇଗଲା। ମିଠା ଡାଲିଟା ତ ରେଡ଼ି ହେଇଗଲାନ। ଚାଲୁନ୍ ଇହାଦେ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କ ଠାନେ ମିଠା ଡାଲିଟା ଭୋଗ ଲଗାମା। ତୁଳସୀ ପତର୍ ନେଇ ଦେଲେ ତ ଭଗବାନ ନେଇ ପନ୍, ସେଥିର୍ ଲାଗି ତୁଳସୀ ପତର୍ ଟିକେ ଦେଇକରି ଭୋଗ ଲଗେଇଦେମା। ତୁଳସୀ ପତର୍ ଦେଇକରି ମୁଇଁ ଭୋଗ ଲଗେଇଦେଲି। ମହାପ୍ରଭୁନ ଭୋଗ ଲାଗି ସାରିଲା ପରେ ମହାପ୍ରସାଦ ହେଇଯାଏସି। ମୋର୍ ଇ ଦାଏଲ୍ ଭିଡ଼ିଓଟା କେନ୍ତା ଲାଗଲା ଯେ ଲାଇକ୍, କମେଣ୍ଟ, ସେୟାର କରବେ ଆର୍ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ।